ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ବେଲେ ମୁଇଁ ଏଟା ଟାଇମ୍ ହେଇଗଲାନ, 10 ବାଜିଗଲାନ। ଆଉ ଇହାନି ଆମେ ସିଦ୍ଧି ସାଙ୍ଗେ ଯାଇଥିଲୁ ତାର୍ ସ୍କୁଲକେ ରିଜଲ୍ଟ ଦେଖବାର୍ ଲାଗି, ତାର୍ ହାଫ୍ ଇୟରଲି ଏକ୍ଜାମର। ବେଲେ ଇହାନି ଆସ୍ନୁ ନ, 10 ବାଜିଗଲାନ। ରନ୍ଧା ବଢ଼ା ଫେର୍ କରମି, ଗଧା ପଧା ସବୁ ସାରି ଦେଇଥିଲି ଖାନା ପିନା। ଆଉ ଏଦି ଚକୋଲେଟ୍ ଫେର୍ ଘିନଲା ସିଦ୍ଧି ଆମର୍। ବାଟେ ଆଇଲେ ସବୁଦିନ ଜାଣା ଯାଉ। ଏଟା କୁପିର ଦେଖୁଥିଲୁ କେତେ ପଇସା ହେଲାନ ବୋଲିକିରି, ବାକି ପୁରା ଫୁଲ୍ ହେଇଗଲାନ ତାର୍ ପଇସା। ବେଲେ କୁପିଟା ଫେର୍ ଫଟା ହେବା, ସିଦ୍ଧି କାଁ କାଣା ଘିନବା ଆଜି। କପଡ଼ା ଫେର୍ ବାଲ୍ଟିନେ ଅଛେ ତାଲି ବୁଆ, କେତେବେଲେ ସୁଖାମି ଯେ ଫେରି। ଖରା ଟିକେ କଲାନ ବଢ଼ିଆ। ଅଧା ଶୁଖିଛେ, ଅଧା କପଡ଼ା ଜାଗା ନାଇଁ ହେଲା ଯେ ନାଇଁ ଶୁଖେଇନ, ବାଲ୍ଟିରେ ଅଛେ ଏଟା, ପଛେ ସୁଖାମି। ଏଟା ଶୁଖି ସାରିଲା ଅଧା, ତାପରେ ସୁଖାମି। ବେଲେ ଏଟା ସିଦ୍ଧିର ରିଜଲ୍ଟ ଦେଖି ଯାଇଥିଲୁ ତାର୍ ସ୍କୁଲକେ, ତାର୍ ହାଫ୍ ଇୟରଲି ଏକ୍ଜାମର। ତ ସିଆଡ଼ୁ ଫିରଲା ବେଲେ ନାଇଁ କାଁ, ଏଟା ପନିପରିବା ଟିକେ ଦେଖିଲି, ପୁରା ଫ୍ରେଶ୍ ଫ୍ରେଶ୍ ଲାଗଲା। ତ ଶାଗ୍ ଦେଖିଲେ ତ ମୁଇଁ ଆର୍ ରହି ନାଇଁ ପାରେ, ଭାଜି ଶାଗ୍। ତ ଭାଜି ଶାଗ୍ ଆନଲି 20 ଟଙ୍କା, ଆଉ କୋବି ବି ପୁରା ଫ୍ରେଶ୍ ଦିଶୁଥିଲା, କେତେ ବଢ଼ିଆ ମାନେ ସଫା ଦିଶୁଥିଲା, ନାହେଲେ ପୋକ୍ ପୁକା ଥିଲେ ଟିକେ ଭଲ୍ ନାଇଁ ଲାଗେ କିନି, ବେଲେ କିନି ପୁରା ସୁନ୍ଦର ଦିଶୁଥିଲା କୋବି। ତ କୋବି ଗୁଟେ ଆନଲି ଆଉ ଭାଜି ଶାଗ୍ ଇଟା ଆନଲି। ଆଉ ବେଲେ କୋବିଟା ବାକି ମୁଇଁ ନାଇଁ ରାନ୍ଧେ ବୋଇଲି, ମାନେ ପତର୍ କୋବି ଆଗରୁ ଆନିଥିଲେ ଆଜ୍ଞା କିନି ଆଗର୍ ଦିନୁ। ତ ପତର୍ କୋବି ଇଟା ରାନ୍ଧିମି, ସନ୍ତୁଲି ଦେମି, ମସଲା ମସଲି କିଛି ନାଇଁ ଦିଏ, ନୁନ୍ ହଲ୍ଦି ମାନେ ମିର୍ଚା ଗୁଣ୍ଡ ଗୁଣ୍ଡା ଦେଇକିରି ରାନ୍ଧିଦେମି। ତ ଇଟା ସନ୍ତୁଲିବାର୍ ଲାଗି ଖାଲି କରିଛେଁ। ଆଉ ଗୁଟେ ଶାଗେ ଟିକେ ଶାଗ୍ କମ୍ ହେଲା ବାଗି ଲାଗଲା ତ ବେଲେ ସେଥିରେ ଇଟା ମୁଇଁ ତାମାନେ ପକେଇ ଦଉଛେଁ, କାଣା କି, ବାଇଗନ୍। କୋବିଟା ଦେବାର୍ ଲାଗି କାଟିଥିଲି, ବାକି କୋବିରେ ଜହ ହେଇଯିବା ବାଗି ଲାଗଲା, ତ ଏଥିରେ ଦେଇଦେସି ବୋଇଲି, ଶାଗେ ଇଟା ଦେଇ ଦଉଛେଁ। ଆଉ କମ୍ ହେଲେ ସେ କମ୍ ବେଲେ ଆମେ ତ ଦୁଇ ଜଣ ଅଛୁଁ, ବାକି ଜଣେ ଫେର୍ ଖାଉଛନ୍, ତିନ୍ ଜଣ ହେମୁ। ଫେରି ସେ ପୂଜା ଆଉ ତାର୍ ସାଙ୍ଗଟେ ଆଜି ଆସ୍ବାର୍ ଥିଲା, ତ ସେ ତାକର୍ ଲାଗି ବି ରାନ୍ଧବାର୍କେ ପଡ଼୍ଲା। ତ ହେଥିଲାଗି ଶାଗ୍ କମ୍ ହେବା ବୋଲି ବାଇଗନ୍ ଟିକେ ଦେଇଦେଲେ ଅଧିକା ହେସି କିନି, ବେଲେ ଏଟା ବାଇଗନ୍ ବି ଟିକେ ଦେଇ ଦଉଛେଁ। ତ ଏଇଟା ଦେଖ, ଏଇଟା କିନି ମୁଇଁ ଡାଲି ପରଜିବାର୍ ଲାଗି। ଆଉ ରାହାଡ଼୍ ଡାଲିରେ ଦେଖ ଟିକେ ଟମାଟୋ, ମାନେ ପ୍ରେସର୍ରେ ଟମାଟୋ ନାଇଁ ଦେଇ ମୁଇଁ, ମାନେ ଦେଇଦେଲେ ବି ଭଲ୍ ଲାଗ୍ସି, ବାକି ମୁଇଁ ନାଇଁ ଦେଇ। ରାହାଡ଼୍ ଡାଲି ବୋଲଛେଁ, ସରି, ରାହାଡ଼୍ ଡାଲି ନାଇଁ ସେ, ଆମର୍ ଇ ମୁଗ ଡାଲି, କଞ୍ଚା ମୁଗ ଡାଲି ତାମାନେ, ବୋଲେ ଦୁକାନେ ନାଇଁ ମିଲ୍ସି କାଁ ହଳଦିଆଟା ଯେନ୍ ଫାଲ୍ ଫାଲ୍ ହେଇଥିସି, ତ ସେ ଡାଲ୍କେ ଆଜି ଜହଁ ଲୋକ୍ ହେମୁ ବୋଲି ରାନ୍ଧିସି ବୋଇଲି। ତ ବୋଲେ ଟିକେ ଟିକେ ଭାଜି ଦେଇଛେଁ, ନାଇଁ ଭାଜିଲେ ଟିକେ କଞ୍ଚା କଞ୍ଚା ଲାଗ୍ସି କିନି, ବୋଲେ ଦାଲ୍କେ ପହେଲା ମୁଇଁ ସାଧା କଢ଼େଇରେ କିନି ଭାଜିଦେଲି, ଆଉ ପ୍ରେସର୍ରେ ଇଟା ରାନ୍ଧି ଦେଇଛେଁ, ତ ହେତେ କଞ୍ଚା କଞ୍ଚା ନାଇଁ ଲାଗଲା, ଭଲ୍ ଲାଗଲା ଦାଲ୍ଟା। ଆର୍ ମୁଇଁ ଦାଲ୍ ରାନ୍ଧିଲେ କିନି ହେନ୍ତି ମୁଇଁ ନାଇଁ ପରଝେଁ, ପୁରା ଏନ୍ତି ପରଝିସି ନ, ମତେ ଏନ୍ତି ପରଝିଲେ ଦାଲ୍ର ଟେଷ୍ଟ ଲାଗ୍ଲା ବାଗି ଲାଗ୍ସି। ଆଉ ଅଧା କାଁ କରସନ୍ କି କଢ଼େଇରେ ଖାଲି ନୁନ୍ ଲେସୁନ୍ ଟିକେ ଦେଇକିରି ଏଥିରେ ପରଝେନା କି ରୁକି ଦେସନ୍, ବାକି ହେନ୍ତି କରବାର୍ ଅପେକ୍ଷା ନାଇଁ ପୁରା ଡାଇରେକ୍ଟ କଢ଼େଇରେ ପରଝିବ ବୋଇଲେ ଭଲ୍ ଲାଗ୍ସି ବେଶୀ। ଲେସୁନ୍ ଲୁସୁନା ଭଲ୍ସେ ତାର୍ ପୁରା ତାର୍ ବାସ୍ନାଟା ଆସିପାରସି। ତ ଏଟା ଡାଲି ପରଝି ସାଇଲି, ଶାଗ ବି ଇଆଡ଼େ ଦେଖ ରନ୍ଧା ସରିଗଲାନ। ଆଉ ଇଟା କାଣା କି କୁବି ଭଜା, ଏଟାକେ ଭଜା କଲି। ଭାବୁଥିଲି ତରକାରୀ ମସଲା ଟିକେ ବାଟିକି ତରକାରୀ କରିମି ବୋଲି, ଆଉ ଫେର୍ ବୋଇଲି ସେ ପୂଜା ଆମର ବେଲା ସନ୍ତୁଲି ଦେଇଦିଦି ବେଲା, ତ ଆଉ ଏଇଟା ଖାଲି ନୁନ୍ ହଲ୍ଦି ଦେଇକିରି ସନ୍ତୁଲି ଦଉଛେଁ। ତ ଏଇଟା ରନ୍ଧା ରୁନ୍ଧି ତ ପୁରା ସରିଗଲା, ଆର୍ କିଛି ରାନ୍ଧବାର୍ ନାଇଁନ, ଖାଲି ଶାଗ ଡାଲି ଆଉ କୁବି ସନ୍ତୁଲା କରିଦେମି। ହେଇଗଲାନ ପୁରା। ଆଉ ଏଇଟା ଦେଖ କାଣା କରିଛେଁ ଯେ, ତ ଏଇଟା ପାଗ ବନଉଛେଁ ଟମାଟୋ, ହେଣ୍ଡୁଆ, ଆଉ ଏଇଟା ତ ରହି ନାଇଁ ହୁଏ, ଏଇଟା ଦେଖଲେ ତୁଣ୍ଡରୁ ପାନି ବାହାରି ପଡ଼୍ସି। ବୋଇଲେ କିନି ଏଇଟା ମତେ ଭଲ୍ ଲାଗ୍ସି, ବାକି ଏଇଟା ମୁଇଁ ବଜାରରୁ ହେଣ୍ଡୁଆ ଟିକେ 20 ଟଙ୍କାର ଆନିଥିଲି, କେତେ ବଢ଼ିଆ ଲାଗୁଛେ। ଆଉ ଏନ୍ତା ଶୀତ୍ ମାସେ ଦେଖବ ଦେଶୀ ପାତଲଘଣ୍ଟା, ଏନ୍ତା ଧନିଆ ପତର୍, କଞ୍ଚା ମିର୍ଚା ବାସ୍ନା ନାଇଁ କହନ, ଯେନ୍ତା ଲାଗ୍ସି ଯେ ପୁରା। ମାନେ ମୁଇଁ ତ ଏନ୍ତା ମାସ୍ ହେଲେ କି ତୁନ୍, ଯେତେ ତୁନ୍ ହେଲେ ବି ନାଇଁ କାଁ ମୁଇଁ ଟମାଟୋ ଟିକେ ପୁଡ଼ାସି ଆଉ ଏନ୍ତିକିରି ଖାଏସି, ମତେ ଭଲ୍ ଲାଗ୍ସି। ଆଉ ଶୀତ ମାସେ ଦେଖବ ତୁନ୍ ଶାଗ୍ ସବୁ ଜିନିଷ୍ ତାମାନେ ଭଲ୍ ଲାଗ୍ସି। ଆଉ ବାକି ମିଶା ତ ମାନେ ହାଇବ୍ରିଡ଼ଟା ମିଲ୍ସି, ବାକି ଶୀତ୍ ମାସ୍ଟା ଗୁଟେ ସବୁ ପୁରା ମାନେ ଦେଶୀ ଜିନିଷ୍ ମାନେ ମିଲ୍ସି କିନି ବୋଇଲେ ଭଲ୍ ଲାଗ୍ସି। ଆମର୍ ଶ୍ରିୟା କେନ୍ତା ମୁହଁ ଶୁଖେଇକିରି ବସିଛି। ଇହାନି ଇଟା ମୁଇଁ ତେଲ୍ ତୁଲା ମାଖିକିରି କୁଣିଟେ ହେଇଛେଁ ଯେ କେନ୍ତା ଦିଶୁଛେ ମୋର୍ ଚୁଟିଟା ଦେଖ, ପୁରା ପତଲା ହେଇଗଲାନ। ଆଉ ଇହାନି ତ 4:30 ହେଇଗଲାନ ବି ଟାଇମ୍। ଇଟା ଗୁଟେ କାଣା ମୋର୍ ମୁହେଁ ବାହାରିଛେ ବ୍ରଣଟେ ଯେ, ମୁହଁ କେନ୍ତା ଗୁଟେ ଦିଶୁଛେ। ବୋଇଲେ ଇହାନି ଶ୍ରିୟା ମୋର୍ କହୁଛେ କି ମୋମୋସ୍ ବନ ବୋଲଛେ। ତ ଇହାଚିନି ତ କାମ୍ କୁମି ସାରିଲିନ, ଘର୍ ଦୁଆର୍ ଟିକେ ସଫା ସୁତରା କଲି। ଆଉ ଖାନା ପିନା କରିଥିଲୁ, ଆଡ଼େ ସାଡ଼େ ପଡ଼ିଥିଲା ସବୁ, ତ ସେଥିଲାଗି ଇହାନି କୁଣି କୁଣା ଟିକେ ସାରିଲି। ଆରୁ ଯାଉଁ ଶ୍ରିୟାର ଯେନ୍ଟା ତାମାନେ ଫରମାଇଶ କରିଛେ, ବାଲ୍ ମାନେ ପୁରା ବାହାରୁଛେ, ଝଡ଼ି ଯାଉଛେ ଯେ ପୁରା ଲମ୍ବା ଲମ୍ବାଟା ମାନେ ପୁରା। ଝଡୁଛି ଆଉ ଟିକେ ଝଡଉଛନ୍। ନାଇଁ, ଏଟା ସବୁ ବାହାରି ଯାଇଛେ କିନି ବୋଇଲେ ଏଟା ଘିଚିକିନି ନହେଲେ ଭାତେ ତୁନେ ସବୁ ତୁନ୍ ଶାଗେ ପଡ଼ବା କିନି। ବୋଇଲେ ଯାଉଁ, ଇହାନି ମୁଇଁ ମୋମୋସ୍ କେନ୍ତି ବନାମି ଯେ ଦେଖମା। ତାହିରୁ ଶ୍ରିୟା କାଣା ଏଟା ବନ ବଏଲା ଦେଖ ମତେ, ଏଟା ମୋମୋସ୍ ବନମା ବଏଲା। ବେଲେ ହେଟା ଖାଇ ପିଇ ସାଇଲୁଁ ଦୁଇ ମା ଝିଅ। ଆଉ ରାତି ଆଉ ବେଲାରେ ରେଷ୍ଟ ନାଇଁ ନେଇନ ବିଲକୁଲ। ତ 3 ବଜିଲା ଏନ୍ତା ଏଥର ବନ ବନ ବଏଲା। ଖାଇ ସାଇଲୁଁ ଯେନ୍ତା ନାଇଁ ଟିକେ ଏଟା ମୁଇଁ କୁଣି କୁଣା ହେଇଦେଲି, ତେଲ୍ ତୁଲା ଟିକେ ଲଗାଲି ମୁଡ଼େ ଆଉ ଏଟା ରେସିପିରେ ଲାଗିଛୁଁ, ମୋମୋସ୍ ରେସିପିରେ। ତ ସିଧି ବି ଏଟା ଶ୍ରିୟା ବି ଟିକେ ତାମାନେ କାଟି କୁଟା ଲାଗଲା। ଆଉ ଦେଖ, ଏଟା କେତେ ବାକି ମୋମୋସ୍ ଖାଏବ କାନ, କେତେ ଫେଟ୍ ଫେଟ୍ ଜିନିଷ୍ ନାଇଁ କହନ। କୁବି କାଟବ, ଯେତେ ପରିବା କାଟବ ସବୁ ଚୁନ୍ ଚୁନ୍ କରି କାଟବାର୍କେ ଫେର୍ ପଡ଼୍ସି। ବେଶୀ ବଡ଼ ବଡ଼ କଲେ କାଣା କି ତାର୍ ଯେନ୍ ପୁର ଦିଆ ହେସି ନାଇଁ କେଁ, ବାହାରି ପଡ଼ଲେ ଭଲ୍ ଲାଗେ ନାଇଁ, ବୋଇଲେ ପୁରା ଛୋଟ୍ ଛୋଟ୍ କରି କାଟଲେ ହେସି। ବୋଇଲେ ଏଟା ମୁଇଁ ପହେଲା ନାଇଁ କେଁ ତେଲ୍ ଟିକେ ଦେଇକିରି କୁବି ଯେନ୍ କାଟି ଛୋଟ୍ ଛୋଟ୍ କରି, ତ ଏଟାକେ ପହେଲା ମୁଇଁ ଲେସୁନ୍, ଅଦା ଦେଇକିରି ନାଇଁ କେଁ ଟିକେ ଭାଜିଦେବ। ତାପରେ ଇଟା କାଣା କି କୁବି, ପିଆଜ୍ ଦେସି। ପିଆଜ୍, ତାପରେ ସବୁ ପରିବା ଟିକେ ଦେଇକିରି ନାଇଁ କେଁ ପୁରା ଟିକେ ଭାଜ୍ବ। ବୋଇଲେ ବେଶୀ ଭାଜ୍ବାର୍କେ ନାଇଁ ପଡ଼େ ଏଟା, ତାମାନେ କଞ୍ଚା କଞ୍ଚା ଟିକେ ଥିସି ଆଉ ମୋମୋସ୍ରେ ଦିଆଯାଏସି ହେନ୍ତି। ତ ମୁଇଁ ବେଶୀ କିଛି ନାଇଁ କରି ହେନ୍ତାନ, ଖାଲି ଆହୁରି ପରିବା ମାନେ ଦେସନ୍ କାଣା କାଣା, ସିମଲା ମିର୍ଚ ଫିର୍ଚ, ବାକି ମୁଇଁ ନାଇଁ ଦେଇ ହେଟା। ଖାଲି କୁବି ଆର୍ ଗାଜର୍ ଦେଇଛେଁ ଆଉ ପିଆଜ୍। ତ ବାକି ଟେଷ୍ଟ ତ ବଢ଼ିଆ ଥିଲା, ଛୁଆମାନେ ବହୁତ ପସନ୍ଦ କଲେ, ତାରିଫ୍ ବି କଲେ, ଖାଇଲେ କେତେଟେ। ଆଉ କେତେଟେ ବନେଇଥିଲି, ବାହାରୁ ବି ଆନସୁଁ କିନି, ବାହାରୁ ଆନଲେ ଦେଖବ 30-40 ଟଙ୍କା କି ପାଞ୍ଚଟା କି ଛଅଟା ହେବା, ପେଟ୍ ନାଇଁ ପୁରେ। ବୋଇଲେ ଘରେ ବରଂ ବନେଇଦେବ 25, 30, 40, 50ଟା ଯାହା ବି ହେବା ହେଇଯିବା, ଆଉ ପେଟେ ଲେଖାନ୍ ଖାଇ ପାରବ। ତ ମୋର୍ ଶ୍ରେୟା ସିଦ୍ଧି ହେଥିର୍ ଲାଗି ନାଇଁ ମଗ ମା, ଘରେ ବନ ବୋଇଲି ଏଇଟା। ତ ଏଇଟା ସନ୍ଧ୍ୟା ଟାଇମ୍ରେ ଦେଖ, ବାକି ମୁଇଁ 3 ବଜେରୁ ବନାଲୁ ଦେଖ, ବୋଇଲେ 3 ବଜେରୁ କାମ ଷ୍ଟାର୍ଟ ହେଇଛେ କଟାକୁଟି ସବୁ, ଆଉ ସରଲା ବୋଇଲେ 6, 6:30 ବାଜିଗଲା ମତେ ବନେଇ ସାଇଲି। ଏନ୍ତା ତାମାନେ କେତେଟା ତାମାନେ ପ୍ରୋସିଜ୍ୟୁର୍ କରବାକେ ପଡୁଛେ ତାକେ। ପହେଲା ଭାଜ୍ବ, ତାପରେ ଅଟା ଚିଟ୍କିବ, ତାପରେ ସେଥିରେ ପୁର ଦେବ, ଫେର୍ ସେଥିରେ ସିଝାବ ମଡ଼ା ବାଗି। କେତେ ନାଇଁ କହନ, ଖାଇମି ବଲବ କାନ ବଡ଼ା ଟେନସନ୍। ତାପରେ ଦେଖ, ଚଟନି ବି ବନ ବୋଇଲି ଯେ ମୁଇଁ ଏଟା ଫେର୍ ଚଟନି ବନାଲି ଟମାଟୋକେ ସିଝେଇକିରି। ତାପରେ କଞ୍ଚା ଟମାଟୋ ଆଉ ମାନେ କାଣା କି ଶୁଖା ମିର୍ଚାକେ ପହେଲା ପାଣିରେ ସିଝେଇ ଦେବ। ତାପରେ ତାକେ ଥଣ୍ଡା ହେଇକି ନାଇଁ ଟିକେ ଗ୍ରାଇଣ୍ଡିଙ୍ଗ କରିକିରି, ତେଲ୍ ଟିକେ ଦେଇକିରି, ଅଦା ଲେସୁନ୍ ଦେଇକିରି ଏଟାକେ ଘା ମାନେ ରାନ୍ଧବାର୍କେ ପଡ଼୍ସି, ତା କଞ୍ଚା ବାସ୍ନାଟା ଯିବାର୍ ଲାଗି। ଆଉ ହେଥିରେ ଚିନି ଟିକେ ମୁଇଁ ଦେଲି, ମାନେ ଚଟନିର୍ କଥା କହୁଛେଁ, ଚିନି ଟିକେ ଦେଲି ଆଉ ସସ୍, ସୋୟା ସସ୍ ଆଉ ଚିଲି ସସ୍ ଟିକେ ଦେଲି। ଦେଖ, ପୁରା ଆମର୍ ମୋମୋସ୍ ଆଉ ଚଟନି ହେଇଗଲା ରେଡ଼ି। ପୁରା ଭଲସେ ତ ରେସିପି ନାଇଁ ଦେଇ, ବାକି ଟୁଣେ ବତେଇ ଦଉଛେଁ। ବୋଇଲେ ନାଇଁ କେଁ, ଏଟା ଦେଖ, ତାଇରୁ ସିଦ୍ଧି, ଶ୍ରିୟା ଆର୍ ମୁଇଁ ତିନି ମା ଝିଅ ବସିକିରି ଏଟା ତାଇରୁ ମୋମୋସ୍ ଖାନା ଚାଲବା ଇହାଚିନି। ତ ଏନ୍ତା ଘରେ ବନାବ ବୋଇଲେ ପେଟେ ଲେଖାନ୍ ଖାଇ ପାରବ। ଆଉ ଏଇଟା ତ ସବୁ ଖାଇଦେଲେ ଦେଖ ଦୁହି ଛୁଆ କିନି, ଆରୁ ରାତିରେ ଆର୍ କିଛି ନାଇଁ, ଖାଲି ଭାତ, ରୁଟି, ରୁଟା ଆର୍ କିଛି ନାଇଁ ଖାଉ ବୋଇଲେ ଇଟା ନ ଖାଇ, ଇଟା ତ ଖାଉନ୍ ଖାଉନ୍ 7:30, 8 ବାଜିଗଲା। ତ ଆର୍ କାଣା କେନ୍ ପେଟେ ଖାଇବି ଆରୁ? ବୋଇଲେ ଏନ୍ତା କରି ମୁଇଁ ତ ମୋମୋସ୍ ଏନ୍ତା ବନାସି। ତ ବାକି ଆପଣମାନେ କେନ୍ତା ବନାସନ୍ ଯେ ଯଦି କମେଣ୍ଟରେ ଜଣାବେ ମତେ, କେନ୍ତା କରି, କେନ୍ତା ହେଲା ଯେ ମୋର୍ ମୋମୋସ୍। ତ ଏଇଟା ଥିଲା ଆଜିର ଭିଡ଼ିଓ। ଯଦି କିନି ଭଲ୍ ଲାଗ୍ବା ଭିଡ଼ିଓଟା ତ କମେଣ୍ଟରେ କହେବେ, ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲବେ, ଆଉ ଲାଇକ୍ ସେୟାର ବି କରବେ। ତ ସିଦ୍ଧି ଦେଖ, ପୁରା ବାଉରି ହେଇକିରି ଅଛେ, ତାର୍ ମୁଡ଼୍ ମୁଡ଼ା କୁଣେ କୁଣା ବି ନାଇଁ ହେଇ। ଆଜି ମୁଇଁ ବନାବାରେ ବିଜି ଥିଲି ବୋଇଲେ ତାକେ ଆର୍ କୁଣେ କୁଣା ବି ନାଇଁ ଦେଇ, କିଛି ନାଇଁ। ଆଉ ଆଜି ତାର୍ ରିଜଲ୍ଟ ବାହାରଲା ତ ସେ ପୁରା ବହୁତ ଖୁସ୍ ଅଛେ ପୁରା। ଆଉ କହେଲା ହେଟା, ମୋର୍ କୁପି ଫଟାମା ଆଜି ମା, ଆରୁ ମୋର୍ କୁପିରୁ ଯାହା ପଇସା ବାହାରବା କାଣା ଘିନିଦେବ ବୋଲଥା। ତ ହେଟା ଫଟାମାର ବୋଇଲି। ବାକି ସେ ବହୁତ ଦିନୁ ସାଇକେଲଟେ ଘିନିଦେବ, ସାଇକେଲଟେ ଘିନିଦେବ ବୋଲଛେ, ଆଉ ତାର୍ କୁପିକେ ଦେଖୁଛେ। ତ ତାର୍ କୁପି ଫଟା ଲାଗି ପହେଲା ସାଇକେଲ ତାର୍ ଲାଗି ଘିନିଦେଲେ ହେଇକିରି ବାଗି ଲାଗୁଛେ।